ସବକେ ଜୟ ମା ଦୁଆରଶୁନି, ଜୟ ମା ସମଲେଇ। ସକାଲୁ ଉଠିକରି ଗାଧି ଗୁଧା କରି ପଲେଇ ଆଏସି ଦୁକାନକେ, ଆର୍ ଦୁକାନେ ଝାଡୁ କରିଦେସି, ପହଲା ସଫା ସୁତର କରିଦେସି। ତାର୍ ପରେ ଦୁକାନେ ମୁଇଁ ପୂଜା କରସି। ଦୁକାନେ ଯେନ୍ନ ମୁଇଁ ମହାପ୍ରଭୁ ମାନକର୍ ଫଟୋ ରଖିଛେଁ, ତ ହେ ପାଖେ ପହଲା ପୂଜା କରିଦେସି। ତାର୍ ପରେ ଦୁକାନର ଡ୍ରୟରକେ ସବୁଆଡେ ଅଗରବତୀ ଦେଖାବାର୍ ପଡ୍ସି। ତ ହେଟା ମାନେ ସାରସି, ପହଲା ପୂଜା ପୂଜି କରି ସାରସି। ମୁଇଁ ପୂଜା କରି ସାରଲା ପରେ ଦୁକାନେ ବାପା ଆଏସନ୍ ଆର୍ ପୂଜା କରିଦେସନ୍। ତାର୍ ପରେ ଦୁକାନକେ ଗୁଟେ କଷ୍ଟମର ଆଏଲେ, ଯାହାର କି ଆଧାର କାର୍ଡ ଅରିଜିନାଲଟା ହଜି ଯାଇଥିଲା। ତ ହେଥିର୍ ଲାଗି ବୋଲିକରି ଅରିଜିନାଲ ଆଧାର କାର୍ଡ କାଢ଼ବାର୍ ଲାଗି ବୋଲି ଆସିଥିଲେ। ପହଲା ତ ପ୍ରିଣ୍ଟ ମାରିଦେସି ଡାଉନଲୋଡ କରି କରି, ତାପରେ ଇଆଡ଼େ ବାପା କଟିଂ ଫଟିଂ କରିଦେସନ୍। ତାପରେ ଲେମିନେସନ ବି କରବାର୍ ଥିଲା, ତ ହେଥିର୍ ଲାଗି ଲେମିନେସନ ଜରିରେ ସେଟ୍ କରିଦେସି। ତାରପରେ ହେଟାକେ ଲେମିନେସନ କରବାର୍ ଲାଗି ରେଡି କରସୁଁ। ମେସିନ୍ ତ ଗରମ ହେଇଗଲାନା। ତାପରେ ମେସିନରେ ଦେଇଦେସି ଲେମିନେସନ ହେବାର୍ ଲାଗି ବୋଲି। ଲେମିନେସନ ତ ହେସି, ତାର୍ ତାର୍ ହେସି, ବହୁତ ସ୍ଲୋ ହେସି ଲେମିନେସନଟା, କାଏଁ ଯେ କି ସବୁଆଡ଼େ ଗରମ ହେଇକରି ସେଟା ପୁରା ଚିପକିବା। ଯେତେ ଗରମ ହେବା, ହେତେ ଭଲସେ ହେବା ଲେମିନେସନ। ହେଥିର୍ ଲାଗି ବୋଲିକରି ଟିକେ ଟାଇମ୍ ଲାଗ୍ସି। ଲେମିନେସନଟାକେ ମୁଇଁ ଦୁଇଥର ଦେଇଦେସି, କାଏଁ ଯେ କି ଭଲସେ ଧରିକରି ରହବା ବୋଲିକରି। ତ ଷ୍ଟ୍ରଙ୍ଗ ବି ହେଇଯାଏସି ଲେମିନେସନଟା, ଆଉ ଜାଦା ଦିନ ବି ଯାଏସି। ଲେମିନେସନ କରିଦେଲେ ଟେନସନ ଫ୍ରି ଏ, ପାନି ପୁନା ପଡ଼ଲେ ବି କିଛି ଫରକ ନାଇଁ ପଡ଼େ। ହେଥିର୍ ଲାଗି ବୋଲିକରି ଲେମିନେସନ କରିଦେବାର କଥା ଏ। ଦେଖୁଛ, ଲେମିନେସନ ନୁ ବାହାରି ଆସଲାନ, ଆର୍ ଟିକେ ନ ଅଛେ। ଏଟା ବାହାରଲା ପରେ କଷ୍ଟମରକେ ଦେଇଦେମା। ତ ଲେମିନେସନ ନୁ ବାହାରି ଆଲା, ତାରପରେ ଆମେ କଷ୍ଟମରକେ ଦେଇଦେସୁଁ। ତ ଦେଖିଥିବ, ଆମର୍ ସେଣ୍ଟରିଂଟା ଚାଲିଥିଲା ଘରର। ତ ସେଣ୍ଟରିଂ ସରଲାନ, ଏବେ ଛଡ଼ ବନ୍ଧା ଚାଲିଛେ ଉପରେ, ଛତ୍ ବି ପଡ଼ିଯିବା ଇ ହପ୍ତାରେ। ତ ହେଥିର୍ ଲାଗି ବୋଲିକରି ଏକା ସଭେ ଜୋରସୋର ସେ ଭିଡ଼ି ଦେଇଛନ୍ ପୁରା, ଇ ହପ୍ତାରେ ଯେନ୍ତେ କି ଛତ୍ ପଡ଼ିଯିବା ବୋଲିକରି। ସେଣ୍ଟରିଂ ତ ସରିଗଲା, ଛଡ଼ ବନ୍ଧା ବି ସରିଗଲା, ଆର୍ ଟିକେ ଟିକେ ଅଛେ, ଇ ସାଇଡ୍ ଦୁଇ ସାଇଡ୍‌ର ବଚିଛେ ଛଡ଼ ବନ୍ଧା। ତ ହେଟା ସରଲେ ସରିଯିବା ସବୁ। ଜାଦା ଦିନ ତ ନାଇଁ ଲାଗେ, ଆର୍ 2-3 ଦିନର କଥା ଏ। ତାପରେ ଛତ୍ ବି ପଡ଼ିଯିବା। ତାପରେ ଦୁକାନ ଯାଏସି, ଦୁଇ ଆଡ଼େ ଦେଖବାର୍ ପଡୁଛେ ଭାଇ। ଦୁକାନ ଗଲା ପରେ ଦେଖ, ଆମର୍ ଦୁକାନ ସାମ୍ନାନେ କେନ୍ତା ଭିଡ଼୍ ହେଇଛନ୍। ବାଇ ଇଲେକ୍ସନ ଲାଗି ବୋଲିକରି ବହୁତ ଆସିଛନ୍, ଗାଡ଼ି ମଟର ବି ବହୁତ ଭିଡ଼୍ ହଉଛେ। ବାକି ଟାଇମରେ ଏତ୍କି ଭିଡ଼୍ ନାଇଁ ହୁଏ। ଏଟା ପୁଲିସ ଭାଇ ମାନକର୍ ମାର୍ଚ୍ଚ ଚାଲିଛେ। ବାଇ ଇଲେକ୍ସନ ଲାଗି ବୋଲିକରି ସବୁ ତୟାରୀ ଚାଲିଛେ। 11 ତାରିଖ ଅଛେ ଆମର୍ ବାଇ ଇଲେକ୍ସନ। ଭିଡିଓ ଯଦି ଭଲ୍ ଲାଗୁଛେ, ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାରଟା ନାଇଁ ଭୁଲବେ।